ହ୍ୟାଲୋ ଗାଇସ୍, ମୁଇଁ ଆପଣମାନଙ୍କର ସେବା ସ୍ୱାଗତ କରୁଛେଁ ମୋର୍ ଫେର୍ ଗୁଟେ ମିନି ବ୍ଲଗ୍ ତି। ଆଉ ବସ୍ତି ଆଡ଼େ କିଏ କିଏ ଝଗଡ଼ା ହଉଥିସନ୍ ବେଲେ ମୋର୍ ମଝିଆ ଭାଇ ଯାଏସି ଉପରକେ ଦେଖବାର୍ ଲାଗି, ତ ମୁଇଁ ବି ତାର୍ ପଛ୍ ପଛ୍ ଦୌଡ଼ି ପଲାସି ଦେଖବାର୍ ଲାଗି। ଆଉ ଉପରକେ ପଲେଇ ଆସି ଛାତ ଉପରକେ। ଛାତ ଉପରକେ ଆମେ ପଲେଇ ଆସୁଁ, ଛାତ ଉପରୁ ଆମର୍ ବସ୍ତିର ଭିଉ ଦିଶି ଯାଏସି ବେଲେ ସେ ଆଡ଼ୁ ଦେଖବାର୍ ଲାଗି କୋସିସ୍ କରସୁଁ। ଆର୍ ସବୁ ଦେଖି ସାରଲା ପରେ ମୁଇଁ ଭାବସିଁ ଭିଉ ପୁରା ବହୁତ ସୁନ୍ଦର ଅଛେ, ତ ଭାବସିଁ ବ୍ଲଗିଂ ଗୁଟେ ଷ୍ଟାର୍ଟ କରିଦେମି। ଆଉ ବ୍ଲଗିଂ ଗୁଟେ ଷ୍ଟାର୍ଟ କରିଦେମି ବୋଲି ଭାବିକରି ମୋବାଇଲ ବାହାର କରସିଁ ଆର୍ ବ୍ଲଗିଂଟା ଷ୍ଟାର୍ଟ କରିଦେସିଁ। ଯେନ୍ତା ବ୍ଲଗିଂ ଷ୍ଟାର୍ଟ କରୁଥିସି ଆର୍ ମୋର୍ ମଝିଆ ଭାଇ କହେସି କି ମୁଇଁ ତୋର୍ ଭିଉଅର ମାନକେ ଆଜି ଗୁଟେ ଗାନା ଶୁନାମି। ତ ସେ ଆଜି ଗାନା ଶୁନାବା ଆପଣମାନକେ, ଯଦି ଭଲ୍ ଲାଗ୍ବା ତ ଲାଇକ୍, କମେଣ୍ଟ ଆଉ ସେୟାର ଟିକେ କରିଦେବ। ତ ତୋର୍ ସୁନ୍ଦରୀ ମୁହଁର ହସି କେତେ ନିଜ ଲାଗୁଥିସି, ହେଲେ ଅଞ୍ଜାନା ବେବସି ଆଁଖି ଲୁହ ଦେସି। ତୁଇ ଲାଗୁଛୁ ମତେ, ତୁଇ ଲାଗୁଛୁ ମତେ ଲୋ ସାଜନ ମୋର୍ ସାଥୀ। ସୁନ୍ଦରୀ ମୁହଁର ହସି କେତେ ନିଜ ଲାଗୁଥିସି, ହେଲେ ଅଞ୍ଜାନା। ତ ଗାନାଟା କେନ୍ତା ଲାଗଲା କମେଣ୍ଟରେ ବତାବ। ତ ଆଜି ଲାଗି ଭିଡିଓ ଏତ୍କି ଥିଲା, ନେକ୍ସଟ ମିଲମା ଆଉ ଗୁଟେ ଭିଡିଓରେ। तब तक के लिए ବାଏ ବାଏ, ଟାଟା, ଜୟ ମା ସମଲେଇ।